Welcome to my new vlog. ଆଶା କରୁଛେଁ ତମେମାନେ ଭଲସେ ଥିବେ, ଆର୍ ମୁଇଁ ବି ସେଫ୍ ନ ଅଛେଁ ହୋ। ଏବେ ଯିମା ଆମେ ଖେତ୍ ବୁଲି। କାଲି ତ ଯିମୁ ବୋଲିଥିଲୁ, ପିଲାମାନେ ନି ବେଲେ, ଆଜି ମୁଇଁ ହିଁ କରି ଯାଉଛେଁ ତମମାନକେ ଦେଖାବା ଲାଗି। ଏଦେ ଗାଈ ଗାଈ ମାନେ ଚଉଛନ୍, ଦେଖ ଆମର୍ ଖେତେ ନେ। ବ୍ୟାକଗ୍ରାଉଣ୍ଡରେ ଦେଖି ଦଉଛନ୍ ହେଦେ। ଦେଖୁଥିବେ, ଗୁଟେ ରେସ୍, ଗୁଟେ ଗାଏ ଚରିଆ ଚରାଲେ ମାସ୍‌କେ 2 ଲାଖ ଟଙ୍କା କମାବା। ହେତ୍କି ଗାଈ ଅଛି ଆମର୍ ଗାଁନେ। ଇଟା ତ ଗୁଟେ ଭାଗ ହୋ, ଗୁଟେ ପରା ନେ, ଆର୍ ତେନେ ବାର ବି ଅଛି ତା ଗୁଟେ ରେସ୍। ଦେଖୁଥିବ। ଏବେ ଆମର୍ ଗାଁର ଜୋର୍ ତରା, କାଲି କହୁଥିଲି ବସ୍ତି ତରା ନେ ଜୋର୍ ଅଛି, ଜୋର୍ ବାଟେ ଆସିଛି ବୋଲି। ଦେଖୁଛ ଦେ ଆମର୍ ଗାଁ ଗାଈ ମାନେ। ଆରେ କହ ହାଲଚାଲ। ଯିମା ଆର୍ ଖନେ। ଇହାଦେ ଆମେ ପହଞ୍ଚଲୁ ନା ଖେତ୍‌କେ, ଦେଖି ପାରୁଥିବେ ଏଦେ। ଚାଷ୍ ବାସ୍ ଏବେ ସବୁ ଅଛେ ଆମର୍ ଗାଁନେ। ବ୍ୟାକ୍ କ୍ୟାମେରାରେ ଦେଖୁଛେ ତମମାନକେ ଏଦେ। ଟେଣା ପାଟି, ଲିମ୍ ଗଛ୍, ଜାମ୍ ଗଛ୍ ସବୁ ଅଛି ନା। ଦେଖୁଛ କେନ୍ତା ଗଛ୍ ହେଲେ ଗଛ୍, ସାବୁନ୍ ଗଛ୍ ସବୁ ଅଛି ଆମର୍ ଗାଁନେ ହୋ। ଦେଖୁଥିବେ ଆମ୍ ଗଛ୍ ଦେ। ଚଟନି କେସେ ବନି, ନି ଶୁନଲା କେ ତମେ ଗୀତ। ଦେଖି ପାରୁଥିବେ ଆମ୍ ଗଛ୍। ଇଟା ହଉଛେ ଭେଣି ଚାଷ୍। ଇଟା ନିଶେ ଆମର୍ ଚାଷ୍ ଲୋକଟେ। ଆର୍ ଖନେ ଧୁର ଅଛି ନା ଆମର୍ ଖେତ୍। ପହଞ୍ଚି ଯିମୁ। ଆମର୍ ଦୁଦା ତ ଆଗ ଆଗ ଚାଗୁଛନ୍। କ୍ୟାମେରା ଖୁନେ ଆଗକେ ଯିବାକେ ନି ଦେବାର୍ ହୋ। ଚାଲ, ଚାଲ, ମୁଖେ ବାହାର ଦେ, ମୁଇଁ ଫୁଣି ନୂଆ ଲୋକ୍ ହେ। ମୁଇଁ ବି ବାହାରେ ଥିଲି ହୋ, ଭୁବନେଶ୍ୱରରେ ପଢୁଥିଲି। ଆର୍ ଏବେ ଆସିଛି ଆମର୍ କୁର୍ଲା, ଯିଏକି ଗୁଟେ ଘରର୍ କୁର୍ଲା। ପାଏନ୍ ତ ନି ନା, ଖରା ଯୋଗୁଁ ସବୁ ଅଁଟି ଅଁଟା ଯାଇଛେ। ଗାଈ ବୁଲି ଫୁଣି ପିଇବାକେ ନି ନା ପାଏନ୍। ଅଛେ ହୋ, ଇନ ନି ନା, ଆଉ ଗୁଟେ ଜାଗାରେ ଅଛେ ବନ୍ଧେ। ଚାଲ ଆମେ ଯିମା ଘଣ୍ଟ ଜଙ୍ଗଲକେ। ଆଉ ସବୁ ଭଲ୍ ଥିବ ହୋ, ସବୁଦିନ କାଜି ବି ଥିବ। ଆଉ 10 ମିନିଟ୍, 10 ମିନିଟ୍ ତ ନାଇଁ ଲାଗେ ଖେଡ଼ବା ଲାଗି, ଖେଡ଼ଲୁ ନା ବଲବାର୍ କଥା, କିନ୍ତୁ ଆଉ ଦୁଇ ତିନି ପାହାଁ ଅଛି ନା। ଦେଖୁଥିବେ ଏବେ ଆମେ। ଆର୍ ଏବେ ଆସିଛି ଆମର୍ କୁର୍ଲା, ଯିଏକି ଗୁଟେ ଘରର୍ କୁର୍ଲା। ପାଏନ୍ ତ ନି ନା, ଖରା ଯୋଗୁଁ ସବୁ ଅଁଟି ଅଁଟା ଯାଇଛେ। ଗାଈ ବୁଲି ଫୁଣି ପିଇବାକେ ନି ନା ପାଏନ୍। ଅଛେ ହୋ, ଇନ ନି ନା, ଆଉ ଗୁଟେ ଜାଗାରେ ଅଛେ ବନ୍ଧେ। ଚାଲ ଆମେ ଯିମା ଘଣ୍ଟ ଜଙ୍ଗଲକେ। ଆଉ ସବୁ ଭଲ୍ ଥିବ ହୋ, ସବୁଦିନ କାଜି ବି ଥିବ। ଆଉ 10 ମିନିଟ୍, 10 ମିନିଟ୍ ତ ନାଇଁ ଲାଗେ ଖେଡ଼ବା ଲାଗି, ଖେଡ଼ଲୁ ନା ବଲବାର୍ କଥା, କିନ୍ତୁ ଆଉ ଦୁଇ ତିନି ପାହାଁ ଅଛି ନା। ଦେଖୁଥିବେ ଏବେ ଆମେ ଏବେ ଖେଡ଼ି ଗନୁ। ଦେଖି ପାରୁଥିବେ ଆମର୍ ଖେତ୍, ଆମର୍ ତ ଖେତ୍ ସେ ଲୋକଟା ନା ବୁଲି ଆସିଛନ୍ତି। ହୋ ଦେ ଖେତ୍, ବ୍ୟାକ୍ ସାଇଡ୍, ହୋ ଦେ, ହୋ ଦେ। ସବୁ ଚାଷ୍ ମାନେ ଦେଖାମି ଚାଲ। ଲେମୁ ଚାଷ୍, ଆମ୍ ଚାଷ୍, ସାବୁନ୍ ବୁର୍ଲି, ଲେମୁ ବୁର୍ଲି ସବୁ ଚାଷ୍ ହେଇଗଲା। ଦେଖିପାରୁଥିବେ ଲେମୁ ଗଛ୍, ଇହାଦେ ଆମ୍ ଗଛ୍ ଦେଖ, ଆମ୍ କେଡ଼େ କେଡ଼େ ହେଇଛେ। ଭଲ୍ ଡାଲ୍ ତୁଲୁ ନା କାଏଁ? ଭଲ୍ ଡାଲ୍। ନି ସେ ତମରଟା ବି ତୁଲୁ ନା କାଏଁ? ଦେଖିପାରୁଥିବେ ଆମ୍। ହେଁ? ଦେଖ, ଏବେ ଯିମା ଆମେ କେନ୍ଟା ଭଲ୍ଟା, ଭଲ୍ ତୁଲି। ମାଲି ଲୋକର୍ ଖାନା ଭଲ୍ ଡାଲ୍। ଚଲ, ଆମେ ତାର୍ ପାଖକେ ଖେଡ଼ି ଗନୁ, ଯାର୍ ଲାଗି କି ଧାନ୍ ଗାଉଛୁଁ। ଯେନ୍ତା ଯେନ୍ତା ରାସ୍ତା ଅଛି ଯେ ପୁରେଇ ଯିବାର୍ କଥା ହୋ। ହଁ, ଖେଟି ଗନୁ। ଭଲ୍ ଡାଲ୍। ଭଲ୍ ଡାଲ୍ ରେ। କି କେନ୍ ଡାଲ୍ ଗା? ବୁଢ଼ା ହେଇଗଲୁନା ବୋଲଛନ୍ ଆମର୍ ଦୁଦା। ଦେଖିପାରୁଥିବେ ତୁଲୁଛନ୍। ଇଟା ସରିଲା କେନ୍ ଯିମା ଘରକେ ଡାଇରେକ୍ଟ। ଏବେ ସରାଲୁ ଡାଲ୍ ତୋଲା। ଆରେ ଏବେ ଯାଉଛୁ ନା ଘରକେ। ତମକେ ଡାଲ୍ ଦେଖିଦେବି, ଦେଖ ବ୍ୟାକ୍ କ୍ୟାମେରାରେ। ଦେଖିପାରୁଥିବେ ଡାଲ୍। ଇ ଡାଲ୍ ସେ ତୁନକା ଆମେ ଏତ୍କି ଦୂର ଆସିଛୁଁ। ଆରେ ଆମେ ଯାଉଛୁଁ ଘରକେ, ଅଧା ବାଟ ହେଲୁନା। ଖଜୁର ଖାଇମୁ ବୋଲିଥିଲି ତ ଖଜୁର ଗଛ ନି ନାଇଁ ବାଟେ। ସପନେ ଗୁଟେ ଗଛ ଯେ ଆରାଟା। ଚલો ଆର୍ ଦେଖାମା ନେକ୍ସଟ ଭିଡ଼ିଓରେ।